ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲରେ ଥିବେ। ଆଜିକୁ ଗୋଟେ ଛୋଟ ବ୍ଲଗ୍ ଭିଡ଼ିଓରେ ମୁଇଁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ ଲାଗ୍ସି ତ ଗୋଟେ ଲାଇକ୍ ଜରୁର ସେ କରିକି ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ। ଏମିତି ଆମର ଛୋଟ ଛୋଟ ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ଯଦି ପସନ୍ଦ କରସନ୍ ବେଲେ। ତ ଇନ ଦେଖିପାରୁଥିବେ ତ ବର୍ଷା ହେଇଛେ ବହୁତ ଜୋର, ଏବେ ଟିକେ ଛିଚିମିଚି ହେଲେ ଭାବି କଲେ ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାସି, ଆମର ଭିଉଅର୍ସ ମାନଙ୍କ ସାଙ୍ଗେ ଟିକେ କଥା ହେଇଯାସି। ନାଇଁ ହେଲେ ମୋର୍ ପେଟ ଭାତ ଜିରବା ବୋଲଛେ, ଘୁଲା ଘୁଲା ନାଇଁ ରହବା ମୋର୍ କଥା ନାଇଁ ହେଲେ। ତ ସେଥିର୍ ଲାଗି ମୁଇଁ ଭାବିଲି ଚାଲ କଥା ଟିକେ ହେଇଯାସି। ଆର୍ ଆମେ ବାହାରିଛୁଁ ଟିଟଲାଗଡ଼ ଯିବାର୍ ଲାଗି। ତ ଆପଣମାନଙ୍କୁ ଆଜି ମୁଇଁ ଟିଟଲାଗଡ଼ର ଆଦି ୟୋଗୀ ଶିବଜୀକେ ଦେଖାମି। ଭିଡ଼ିଓରେ କଣ୍ଟିନ୍ୟୁ ରହବେ। ଯଦି ଆମର କିଛି ଅଲଗା ବି କାମ ଅଛି ବୋଲେ ତ ସେ କାମ ଭିତରେ ଫୁରସତ ପାଏମୁ, ଇ ବର୍ଷା ମହାରାଜଟା ଯଦି ଛାଡ଼ବା, ତାପରେ ତ ଆମେ ଯିମୁ ସେନକେ ଦର୍ଶନ କରି। ଛତ୍ରି ଧରିକରି ଆମେ ଦୁଇ ବହିନୀକେ ଗୋଟେ ଛତା ଥି ଧରାବା ହେଲେ ବୋଲଛେ, ସେଟା ତ ହେଇ ନି ପାରେ। ତ ଚଲନ୍ ଫେର୍, ମୁଇଁ ତ ରେଡ଼ି ହେଇ ସାରିଛେଁ। ଇଟା ହଉଛେ ଆମର ନୂଆ ଘର, ଯେନ୍କି ମୁଇଁ ଆସିକରି ଭିଡ଼ିଓଟା ଏବେ ମୁଇଁ ସୁଟ୍ କରୁଛେଁ। ତ ଗାଧି ଗୁଧି କରି ଆସ୍ନୁ, ନଦୀକେ ଗନୁ, ଭିଜତ ଭିଜତ ଗାଧି କରି ଆସିଛୁଁ, କାଁ କରବ ଆରୁ। ଆମର ଛୁଆ ଦୁଇଟା ଅଛନ୍, ଭିଡ଼ିଓ ଦେଖୁଛନ୍, ତ ସିଆଡ଼େ ନାଇଁ ଯାଉନା, ନାହେଲେ କପିରାଇଟ୍ ଦେଇଦେବା। ଆଜକାଲ୍ କିଛି ବି ହେଇଯାଉଛେ ୟୁଟ୍ୟୁବରେ, ଆରୁ ସବୁ ୟୁଟ୍ୟୁବର ମାନଙ୍କର ଲାଗି ବହୁତ ପ୍ରୋବ୍ଲେମ୍ ହେଇଯାଉଛେ, କହି ନାଇଁ ପାରେ କେତେବେଲେ କିଛି ବି ହେଇପାରେ। ତ ବାସ୍, ସେଟା ଥିଲା କଥା। ଭଲ୍ ଦିଶୁଛେ ରେ। ଦେଖ, ସୁନ୍ଦରୀ ଦିଶଛି କି ନି କହ, ଇ ଖାଲି ନିକେ ସଜବତନ ହି କରିନେ ରହି। ଯତନେ ନି। ମୋର୍ ବେଲ୍ ନି ଲାଗେ, ସଜବତନ। ଯତନେ ନି। ଏଥର ଗୋଟେ ଆନି ପକାବୁ। ଆମେ ମଗେଇ। मेरे पास पैसा नहीं है रे। ଯେନ୍ତା ଆମେ ଗପସପ ମାରୁଥିଲୁ, ସେନ୍ତା ପଲେଇ ଆସ୍ଲା ଆମର୍ ବସ୍। ଆର୍ ବାଟ୍ଦୁଆରେ ହିଁ ଆମେ ବସ୍ସୁଁ, ଆର୍ ବାଟ୍ଦୁଆରେ ହିଁ ଆମେ ଉତରିସୁଁ। ଟିକେ ଦୂର୍ ବି ଆମକେ ଚାଲିକରି ଯିବାର୍ ଲାଗି ନାଇଁ ପଡ଼େ। ତ ବସ୍ ପୁରା ଖାଲି ଥିଲା, ଆମେ ଭିଉ ଏନ୍ଜୟ କରି କରିକିନା ଯାଉଥିଲୁ। ଯେନ୍ତା ଟିକେ ଦୁରିଆ, ଟିକେ ଦୁରିଆ, ଆର୍ ଟିକେ ଦୁରିଆ ହେଇକରି ନାଇଁ ଗଲା କେଁ, ଟିଟଲାଗଡ଼ ପାସ୍କେ ଆର୍ ଲିମପଡ଼ାନୁ ଦୁରିଆ ହେତେଲ୍ ଗଲା କିନି, ଆର୍ ଗାଡ଼ିରେ କିନି ପୁରା ବିଲକୁଲ ଜାଗା ହିଁ ନାଇଁ ହେଲା। ଆମେ ବସ୍ଲୁ ବି ଯେତେ ଅସୁବିଧାରେ କିନି, କାଣା କହେବ। ଆର୍ ଜଣେକେ ଆମେ ହେଲ୍ପ ବି କନୁ ବୋଇଲେ ତ ଆମର୍ ସଙ୍ଗେ ସେମାନେ ବି ବସ୍ଲେ। ପୁରା ନିକେ ମାନେ ଜାଗା ହିଁ ନାଇଁ ହୁଏ ବସ୍ରେ, ପୁରା ହେତ୍କି ଭିଡ଼ ଜାନିଛ କିନି। ମାନେ ସେମାନଙ୍କର ତ ପୁରା ଦେହ ପୁରା ପାଏନ୍ ପାଏନ୍ ହେଇଯାଇଥିଲା ଆର୍ ପୁରା ଝାଲ୍ ଝାଲ୍ ହେଇଯାଇଥିଲେ। ଇଟା କିନି ବନ୍ଦ ଦେଇକରି, ଯେନ୍ଟା କି ଶିବ ମନ୍ଦିରର ବନ୍ଦ ଅଛି, ସେନ ଦେଇକରି କିନି ସେ ରାସ୍ତା ଦେଇକରି ହିଁ ଯାଏସି। ତ ମୁଇଁ ଝୁନୁକେ କହେଲି ଯେ ଇନ ଉତରି ପଡ଼ମା କେଁ ଟିକେ, ବାକି ବୁଲି ବୁଲା କରି ଫିର୍ ଯିମା ଟାଉନ୍ ଭିତରକେ। ତ ଝୁନୁ କହେଲା ନାଇଁ, ପହେଲା କାମ୍ ସାରମା, ତାପରେ ଯେ ଟାଇମ୍ ବଚିଲେ ବୁଲମା। ତ ସେତ୍କି ଭିତରେ କିନି ଆମେ ଚାଲି ଚାଲି ପଲେଇ ଯାଉଛୁ ଇଟା ବ୍ୟାଙ୍କକେ, କାରଣ ଆମକେ ପଇସା ୱିଡ୍ର କରବାର୍ ଅଛି। ମିନି ବ୍ୟାଙ୍କକେ ଯିମା ବୋଲେ ତ, ବଡ଼୍ ବ୍ୟାଙ୍କ ତ ମୁଇଁ ବି ନାଇଁ ଦେଖବାର୍। ଟିଟଲାଗଡ଼ ଏରିଆ ଟୁକିଲ୍ ହେଇକରି ବି ମୁଇଁ ଯେତେ ଟିଟଲାଗଡ଼ ଏରିଆକେ ନାଇଁ ଜାନିଥିଲି, ସେତ୍କି କିନି ମୁଇଁ ନୂଆପଡ଼ାର୍ ବହ ହେଲା ପରେ ଟିଟଲାଗଡ଼ ଏରିଆକେ ହେତ୍କି ମୁଇଁ ଜାନୁଛେଁ। କେନ୍ତା ଜାନିଛନ୍? କାରଣ କିନି ମୁଇଁ ମୋର୍ ବାପାର୍ ସଙ୍ଗେ ଏଖା ଆସୁଥିଲି, ମୋର୍ ବାପାର୍ ସାଙ୍ଗେ ଏଖା ଯାଉଥିଲି। ମୁଇଁ ମୋର୍ ମୁଡ଼୍ର ଦିମାଗ୍ ମୁଇଁ ଟିକେ ବି ମାନେ ଖର୍ଚ୍ଚା ନାଇଁ କରୁଥିଲି କି ୟୁଜ୍ ବି ନାଇଁ କରୁଥିଲି, କେନ୍ ରାସ୍ତାଟା କେନ୍ ଆଡ଼େ ଯାଏସି, କେନ୍ ଆଡ଼େ ବାହାରିସି। ଇଟା ହଉଛେ ଟିଟଲାଗଡ଼ର ରଥ, ଯେନ୍ଟାକି ବାହୁଡ଼ା ଦିନ ଘିଚ୍ବେ, ଲେକିନ୍ ଆମେ ତ ଦେଖି ଆସି ପାରୁନାଇଁ, ତ ଆଜ୍ ହିଁ ଆମେ ଟିକେ ଦେଖି ପକାଲୁ। ତ ବସ୍ ଇନ ତାପରେ ହସ୍ପିଟାଲ ରାସ୍ତା, କିଛି ରାସ୍ତା ମୁଇଁ ଦେଖି ନାଇଁ ଥିଲି, ଲେକିନ୍ ଯେତେବେଲେ ମୁଇଁ ନୂଆପଡ଼ାକେ ଖଟି ଗଲି, ତାର୍ ପରେ ଯାଇକରି ମୁଇଁ ଜାନ୍ଲି ଯେ ନେଇକେ ଟିଟଲାଗଡ଼ରେ ଏତେଟେ ରାସ୍ତା ଅଛେ ବୋଲିକରି। ନୂଆପଡ଼ିଆ ବହ ହେଲା ପରେ ଯେତେ ଜାନୁଛେଁ ମୁଇଁ, ସେତେବେଲେ ବଲାଙ୍ଗୀରିଆ ଝି ହେଇକରି ହେତ୍କି ନାଇଁ ଜାନିଥିଲି ମୁଇଁ ଟିଟଲାଗଡ଼ ଏରିଆକେ, ସତ୍ କହେବାକେ ଗଲେ। ଆମକେ କିନି ବିଲକୁଲ ଫ୍ରିଡମ୍ ନାଇଁ ଥିଲା ଯେ ଆମେ କାହିଁ ବୁଲବାର୍ ଲାଗି ଯାଏସୁଁ, କେନ୍ ମନ୍ଦିର୍କେ ଯାଏସୁଁ, କେନ୍ ପାର୍କକେ ଯାଏସୁଁ, ଆମକେ ସେ ଫ୍ରିଡମ୍ଟା ବିଲକୁଲ ନାଇଁ ଥିଲା। ଲେକିନ୍ ମୁଇଁ ମୋର୍ ଶାଶ୍ ଘରକେ ଗଲା ପରେ ମୁଇଁ ସେ ଫ୍ରିଡମ୍ଟା ପାଇଛେଁ, ଆର୍ ମୁଇଁ ଯାହିଁ ମନ୍ କଲେ ତାହିଁ ବୁଲବାର୍ ଲାଗି ଯାଇପାରସି। ଆଉ ଇନକେ ଆସ୍ଲା ପରେ ବି ମୁଇଁ ବୁଲବାର୍ ଲାଗି ଆସିପାରସି ଏବେ ଲାଗି। ଆଘ ତ ମତେ ସେ ସବୁ ଜିନିଷ୍ ମିଲୁ ନାଇଁ ଥିଲା, ଲେକିନ୍ ଏବେ ମୋର୍ ଲାଇଫ୍କେ ମୁଇଁ ଫୁଲ୍ ଏନ୍ଜୟ କରସି। ତ ଇଟା ହଉଛେ ହସ୍ପିଟାଲ ରାସ୍ତା। ହସ୍ପିଟାଲ ରାସ୍ତାରେ ଅଟୋ ଗାଡ଼ି ସବୁବେଲେ ଲାଗିକରି ରହିଥିସି, ଆର୍ ବସ୍ ଷ୍ଟେସନରେ ବି କିନି ସବୁବେଲେ ଲାଗିକରି ରହିଥିସି। ତାର୍ପରେ କିନି ଆମେ ଯିମୁ ତହସିଲ ଅଫିସ୍ ସାଇଡ୍। ତ ସେ ସାଇଡ୍ରେ ଗଲେ କିନି ତହସିଲ ଅଫିସ୍ ସାମ୍ନାରେ ବ୍ୟାଙ୍କ ଅଛି। ତ RI office କି ତହସିଲ ଅଫିସ୍ ଯେ ହେଟା, ଜିଲ୍ଲା କାର୍ଯ୍ୟାଳୟ କି କାଣା ଗୁଟେ ଲେଖା ହେଇଥିଲା, ମୁଇଁ ପଢ଼ିଥିଲି, ମତେ ଠିକ୍ ସେ ସୋର୍ ନାଇଁ ନା। ତ କାଣା ଗୁଟେ ଅଫିସ୍ ଥିଲା, ତ ସେ ସାମ୍ନାରେ ଇଟା ସବୁ, ଆଜି ଲାଗି କିନି ସପୁରୀ ବହୁତ ଶସ୍ତା ହେଇଛେ ସାୟଦ୍। ଆର୍ ଯାହିଁ ଦେଖବ କିନି ବହୁତ ସାରା ସପୁରୀ ଦିଶୁଥିଲା। ତ ଆମେ ବି ଗଲା ବେଲକେ ନେଇକରି ସପୁରୀ ଦୁରା ଯିମା, ଆରୁ ସବକେ ହିଁ ପସନ୍ଦ ଆମର୍ ଘରେ, ହେ କି ନି କହ? ତ ଇନ ତାରପରେ ପଇସା ୱିଡ୍ର କଲୁ, ତାପରେ କିନି ଆମେ ଆସଲୁ। ବିକାଶ କି କାଣା ଗୁଟେ ଥିଲା, ମତେ ହେତ୍କି ଧ୍ୟାନ ନାଇଁ ଆସବାର୍। ଆମକେ ଯିବାର ଥିଲା ମାରୋ ବାଜାର, ଯେନ୍ଟା କି ଏବେ ନ୍ୟୁ ସପିଂ ମଲ୍ ଗୁଟେ ଖୁଲିଛେ, ଲେକିନ୍ ସେଟା ଆମେ ଖୁଜଲୁ ତ ପାଖେ ଆଖେ ବିଲକୁଲ ନାଇଁ ପାଏନୁ। ତ ସେଟା କିନି ମୁଇଁ ଗୁଟେ ଇନଷ୍ଟା ଭିଡିଓରେ ଦେଖିଥିଲି, ତ ସେନକେ ଆମର୍ ଯିବାର ମନ୍ ଥିଲା, ଆର୍ ସେଟାର ବାବଦରେ ବହୁତ ଚର୍ଚ୍ଚା ହଉଛେ ଆମ ଟିଟଲାଗଡ଼ ଏରିଆ ଭିତରେ, ଲେକିନ୍ ସେଟା ଆମେ ଦେଖି ନାଇଁ ଥିଲୁ। ତ ଏଟା ବିକାଶ କି କାଣା ଗୁଟେ ଏନ୍ତା ଥିଲା, ଆମେ ସେନକେ ଯାଇଥିଲୁ। ତାପରେ ସେନ କିନି ସବୁ ଡ୍ରେସ୍ କିନି ପ୍ରିଟି ଦିଶୁଥିଲା, ଲେକିନ୍ ଘିନବାର୍ ଲାଗି ଯିବ, ସେ ଡ୍ରେସ୍ର ରେଟ୍ ଆର୍ ସେଟାର ଭିତରେ କିନି ବହୁତ ଡିଫରେନ୍ସ ଥିଲା। ତ ମତେ କିନି ପହଲା ପସନ୍ଦ ଆସିଥିଲା ଏଇ ଡ୍ରେସ୍ଟି। ଯଦି ମୁଇଁ ଟ୍ରାଏଲ୍ କରମି, ଯଦି ଟ୍ରାଏ କଲେ ଠିକ୍ ଆସ୍ବା ମତେ ବେଲେ ନେଇକରି ଯିମି। ଆରୁ ଇଟା ଆମେ ତାପରେ ଦେଖୁଥିଲୁ ବଲ ତ ପହଲା ତ ମୁଇଁ ଦେଖିଲି, ଆରୁ ଇଟା ବହୁତ ସାରା ଡ୍ରେସ୍ ଥିଲା। ମତେ ଆକ୍ଚୁଆଲି ନେବାର୍ କିଛି ହେ ନାଇଁ ନା ବଲ ତ, ବସ୍ ଖାଲି ହେନ୍ତା ଆମେ ଟହଲି ଆସିଥିଲୁ ଟିକେ, ବାକି ଖାଲି ଟାଇମ୍ ପାସ୍ ନି କେଁ, ଯେନ୍ତା କରି ବି ଆମକେ 4 ବଜାବାର ଅଛେ, ତେନେ ଯେ ତ ଘରକେ ଯିମା। ତ ହେଥିର୍ ଲାଗି ଆକ୍ଚୁଆଲି ଗୋଲ୍ଡ ନେବାର୍ ଅଛେ ଆମକେ, ତ ସେଥିର୍ ଲାଗି ଗୋଲ୍ଡର ଦୁକାନ ଖୁଲି ନାଇଁ ଥିଲା, ତ କେନିକେ ଯାଇକରି ବସିଥିବ? ହେଥିର୍ ଲାଗି ମଲ୍ ଭିତରେ ହେଲେ ଚାଲ ଟିକେ କିନ୍ଦ୍ରି ପକାମା, କିଛି ଘିନବାର୍ ନାଇଁ ଥିଲେ ବୋଲିକରି। ଲେକିନ୍ ଆମେ ଯିମୁ କେନ୍ ଜାଗାକେ ଆର୍ ଘିନି ନାଇଁ କରି ଯଦି ଆସ୍ମୁ, ହେନ୍ତା ତ କେବେ ହେଇପାରଲା ନାଇଁ ନା। ତ ଇନ କିନି ସର୍ଟରୁ ନେଇକରି ଲଙ୍ଗ୍ ତକ୍ ଆରୁ ମାନେ କାଣା ନାଇଁ ଥିଲା କହ। ମୁଇଁ ଯେନ୍ତା ଦେଖିଲି କିନି ମାନେ ତାର୍ ସବୁ ଜିନିଷ୍ ପସନ୍ଦ ଆସୁଥିଲା, ଲେକିନ୍ ତାର୍ ରେଟ୍ ଟିକେ ବହୁତ ହେଭି ଲାଗୁଥିଲା ମତେ। ହେତ୍କି ଟିକେ ରେଟ୍ରେ ମତେ ଟିକେ ମାନେ ଭଲ୍ ଖାସ୍ ନାଇଁ ଲାଗଲା। ତାପରେ ଆମେ ଝୁନୁ ମୁଇଁ ଦେଖିଛ କିନି ମିରର୍ ସାମ୍ନାରେ ଟିକେ ଷ୍ଟାଇଲ୍ ବି ମାରି ପକଉଥିନୁ, ଯେହେତୁ ବଡ଼ଟା ମିରର୍ ଗୁଟେ ଲାଗିଥିଲା। ତାରପରେ କିନି ଝୁନୁକେ କହିଲି, ତୋର୍ ଲାଗି କେନ୍ଟା ଡ୍ରେସ୍ ଗୁଟେ ବାଛୁଛୁ ହେଲେ ବାଛି ପକା ବୋଲିକରି। ତାକେ ଖୁବ୍ ଦିନୁ ମନ୍ ଥିଲା ଯେ ନାନୀକୁ ମତେ ଡ୍ରେସ୍ଟେ ମଙ୍ଗେଇ ଦେବୁ ବୋଲି। ତ ମଙ୍ଗାଲା ଡ୍ରେସ୍ ତ ମତେ ଭଲ୍ ଲାଗେନି ହେତେ ଖାସ୍ କରି, ତ ତାହାକେ ମୁଇଁ ବାଛ୍ ବୋଲି କହିଥିଲି, ଫିର୍ ବି ସେ ନାଇଁ ବାଛିଥିଲା। ତାପରେ ଇଟା ଦୁଇଟା ଡ୍ରେସ୍ କିନି ମୁଇଁ ଦେଖିକରି ଇଟା ଦେଖଉଥିଲି ଯେ କେନ୍ଟା ଭଲ୍ ଲାଗୁଛେ କହ ବୋଲିକରି। ତ ସେ କହେଲା ଦୁଇଟା ଯାକ ହିଁ ଭଲ୍ ଲାଗୁଛେ, ତ ଚାଲ୍ ହେନ୍ତା ହେଲେ ଟ୍ରାଏଲ୍ କର୍ମା, ଟ୍ରାଏଲ୍ କଲି ମାନେ ଯେନ୍ଟା ବି ଭଲ୍ ଲାଗ୍ବା ସେଟା ନେଇକରି ଯିମା ବୋଲି। ତାପରେ ପଲେଇ ଆସ୍ଲୁ ଆମେ ଉପର୍କେ, ମାନେ ତାର୍ ଉପରେ, ତାର୍ ଉପରେ, ତାର୍ ଉପରେ ହେଇକରି ପୁରା କେତେ ଉପର୍ ବୋଧେ ଥିଲା ଯେ ଆମେ ତ ହଁ, ତିନ୍ଟା ସାୟଦ୍ ଉପର୍ ଉପର୍ କରି ଯାଇଥିଲୁ। ତାର୍ପରେ ଆମେ ନେଇ ଯାଇଥିଲୁ ନା। ତ ଇନ ଡ୍ରେସ୍ ବହୁତ ସୁନ୍ଦର ଲାଗୁଥିଲା, ତ ଇଟା ରେଟ୍ ହିସାବରେ ଠିକ୍ ନାଇଁ ଲାଗଲା ମତେ। ତାପରେ କିନି ଆମେ ପଲେଇ ଆସିଲୁ। ମତେ ଲାଗ୍ସି ଯେ ମଲ୍ରେ କିନି ବହୁତ ବହୁତ ପଇସା ଆକ୍ଚୁଆଲି ନଉଥିବେ। ତାପରେ ମାସ୍କ ଖୁଲ୍ଲି ମୁଇଁ ଫାଇନାଲି, ଆରୁ ହାଏ ନିଶ୍ୱାସ ଟିକେ ଆସ୍ଲା ରେ ବେନି। ତାପରେ ଚାଲ ଫେର୍ ମୁଇଁ ଟ୍ରାଏ କରସି, ଆରୁ ତାର୍ପରେ ଦେଖଉଛେଁ। ତ ପହେଲା ଇ ଡ୍ରେସ୍ଟା ମୁଇଁ ଯେନ୍ଟା ମତେ ପହେଲା ପସନ୍ଦ ଆସିଥିଲା, ମୁଇଁ ଟ୍ରାଏ କରିଥିନି। କେନ୍ତା ଲାଗୁଛେ କମେଣ୍ଟ କରିକି ଜଣାବେ, ଠିକ୍ ଲାଗୁଛେ କି ନାଇଁ ଯେ। ଇଟା ରେଟ୍ ପଡ଼ିଥିଲା ସାୟଦ୍ 1000 ଟଙ୍କା। ତ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ମତେ କମେଣ୍ଟ କରବେ। ତ ଏଇ ଡ୍ରେସ୍ଟା ନେମି କି ନାଇଁ ନେମି ବୋଲି ମୁଇଁ ଗୁଟେ ଭାବୁଛେଁ। ତାପରେ ଇଟା ଚେଞ୍ଜ କରି ପକେଇଥିଲି ଆର୍ ଗୁଟେ ଡ୍ରେସ୍, ଯେନ୍ଟାକି ଝୁନୁକେ ପସନ୍ଦ ଆସିଥିଲା। ତ ଇ ଡ୍ରେସ୍ଟା କେନ୍ତା ଲାଗୁଛେ କମେଣ୍ଟ କରିକି ଜରୁର ଜରୁର ଜଣାବେ। ତ ମତେ ତ ଭଲ୍ ଲାଗଲା, ଠିକ୍ ଅଛି, ଆରୁ ତାର୍ କପଡ଼ା ବି ଠିକ୍ ଲାଗଲା। ବାକି ଇଟାର୍ ରେଟ୍ ମତେ ବେଶୀ ଟିକେ ଲାଗୁଥିଲା, କାରଣ ଆମେ ଟିଟଲାଗଡ଼ ବାଗି ଜାଗାରେ କେବେ ବି ନାଇଁ ଘିନୁ। ଆମେ ଯେନ୍ ଜାଗାରେ ଘିନସୁଁ, ସେ ଜାଗାରେ ଆମକେ ଶସ୍ତା ହିଁ ପଡ଼୍ସି। ତାପରେ ଏଇନ କିନି ଗୁଟେ ମାନେ ପାଞ୍ଚଟା ଘିନବ ବେଲେ ଗୁଟେ ଫ୍ରି କି କାଣା ଏନ୍ତା ଥିଲା। ତ କାଣା କହେବ ଆର୍ କହ। ଇଟା ପରେ ବିକବାର୍ ପରେ ଷ୍ଟ୍ରାଟେଜି ନି କେଁ। ତାପରେ କିନି ଆମେ ଆସିଥିଲୁ ସୁନା ଦୁକାନ୍କେ, ଆର୍ ଏକ୍ ସେ ଏକ୍ ଡିଜାଇନ୍। ପହଲା ଯେନ୍ ଡିଜାଇନ୍ ଦେଖାନି, ମତେ ହେଟା ବହୁତ ପସନ୍ଦ ଆସିଥିଲା। ଝୁନୁକେ ଇଟା ପସନ୍ଦ ଆସିଛେ, ସେ ଘିନବାର୍ ଲାଗି ହିଁ ଆସିଛେ। ତାପରେ ଆମେ ଗୁପଚୁପ୍ ଖାଇଲୁ। ଫାଇନାଲି ଆମର୍ ପେଟ୍କେ କିଛି ଗୁଟେ ଗଲା ଆରୁ ମୋର୍ ଭୋକ୍ଟା କମ୍ ହେଲା। ତାପରେ କିନି ଆମେ ଇଟା ହଉଛେ ଯେନ୍ଟା ବସ୍ ଷ୍ଟପ୍ ଏରିଆ, ଆରୁ ସାମ୍ନାରେ ହିଁ ଥାନା ଅଛି, ଆରୁ ଇନ କିନି ଡେଲି ମାର୍କେଟ ବସ୍ସି। ଆଜ୍ ବି ମାର୍କେଟ ବସିଥିଲା। ସପୁରୀ ଗୁଟେକେ 30 ଟଙ୍କା ଲେଖା ବେଲାକେ ଦୁଇ ପିସ୍ ଦେଇଦିଅ ହେନ୍ତା ହେଲେ ବଏଲିକରି ବଡ଼୍ ବଡ଼୍ ପିସ୍ ବେଟି ପକାନୁ। ଘରକେ ଗଲା ପରେ କାଟ୍ମା ଆରୁ ନି କେଁ। ତାପରେ ଆମେ ପଲେଇ ଆସିଥିଲୁ ଇଟା ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖାମି ବୋଲିକରି କହିଥିନି, ଆଦି ୟୋଗୀ ଟେମ୍ପଲ୍। ତ ଟେମ୍ପଲ୍ ତ କିଛି ନାଇଁ ବନବାର୍ ତାଲି, ବସ୍ ଖାଲି ଗୁଟେ ମୂର୍ତ୍ତି ବନେଇ ଦେଇଛନ୍ ନି କେଁ। ତ ଫାଇନାଲି ଯେତେବେଲେ ପାଖୁ ଦେଖଲାକେ କିନି ଏତେ ଖୁସ୍ ଲାଗୁଥିଲା, କାଣା କହେମା। ଇଟା ଠିକ୍ କିନି କୁମଡ଼ା ପାହାଡ଼ର ସାମ୍ନାରେ ହିଁ ବନା ହେଇଛେ, ଯେନ୍ଟା କି ଶିବ ମନ୍ଦିର ସାଇଡ୍କେ ମୁହୁଁ କରି କରି ମାନେ ଯେନ୍ ମୂର୍ତ୍ତିଟା ବନା ହେଇଛେ, ବହୁତ ସୁନ୍ଦର ଲାଗୁଥିଲା। ଯେହେତୁ ମୁଇଁ ଆସିଛେ ଆର୍ ଆପଣମାନଙ୍କୁ ମୁଇଁ ପାସ୍କେ ନାଇଁ କରି ନାଇଁ ଦେଖାମି, ଖାଲି ଦୁରିଆରୁ ଦେଖିକରି ଥୋଡ଼ି ପଲେଇ ଯିମି, ହେନ୍ତା ତ କେବେ ହେଇ ନାଇଁ ପାରେ। ତ ଚାଲନ୍ ଫେର୍ ପାସ୍କେ ଯାଇକରି ଦେଖମା। ଫାଇନାଲି ଆମେ ଆସି ସାଇଛୁଁ ଆଦିୟୋଗୀ ଟେମ୍ପଲ୍, ଯେନ୍ଟା କି ଟିଟଲାଗଡ଼ରେ ଅଛି। ଏଟା କାଏଁ ବନ୍ଧ କହେସନ୍ ରେ? ଦେବନ୍ଧର ଜଷ୍ଟ, ମାନେ ସେ ଆଡ଼କେ ଅଛି ଶିବ ମନ୍ଦିର, ଯେନ୍ଟା କୁମଡ଼ା ପାହାଡ଼, ଆର୍ ଇଆଡ଼କେ ଅଛି ଏଇଟା ଆଦିୟୋଗୀ, ଯେ ଷ୍ଟ୍ରକ୍ଚର ବନା ହେଇଛେ। ତ ଆକ୍ଚୁଆଲି ବହୁତ ଭଲ୍ ଭ୍ୟୁ ଆସୁଛେ ଇନୁ, ଆରୁ ବାଦଲ ଯେନ୍ ବ୍ୟାକ୍ ସାଇଡ୍ ଅଛି, ସେଥିର୍ଲାଗି ବହୁତ ଭଲ୍ ଭ୍ୟୁ ଆସୁଛେ। ଆର୍ ସାମ୍ନାରେ ଯେନ୍ଟା କି ପଦ୍ମ ଫୁଲ୍ ନେ, ପଦ୍ମ ଫୁଲ୍ କି କଇଁ ଫୁଲ୍ ଯେ, ମାନେ ମତେ ତ ଲାଗୁଛେ ପଦ୍ମ ଫୁଲ୍ ହେଇଥାଇପାରେ। ପୁରା ବନ୍ଧ ଭର୍ତ୍ତି ହେଇଛେ, ବହୁତ ସୁନ୍ଦର ଲାଗୁଛେ, ଆର୍ ହାବା ବି ବହୁତ ଜୋର ଚାଲୁଛେ। ଖାଇ ପିଇ କରି, ହଁ, ଗୁପଚୁପ୍ ଖାଇଦେଲୁ ଆମେ। ତାପରେ ସାମାନ ପତର ଯାହା ଯାହା ଘିନବାର କଥା ଘିନଲୁ ଆମର ସୁନ୍ଦରୀ। ତାପରେ ଇନ ଆମେ ବସିଛୁଁ, ଟିକେ ବାଗି ଥଣ୍ଡା ପବନର ମଜା ନଉଛୁଁ। ମାନେ ବହୁତ ଭିଡ଼ ଭାଡ଼ ଅଛନ୍ ତ ନାଇଁ ଯାଇ ପାରବାର୍, ସତ୍ କହେଲେ ହେବା। ଦୁଇପହର ଟାଇମ୍ ହଉଥିଲା ଆରୁ ଇ ଟାଇମ୍ରେ ବି ଏତ୍କିଟେ ଲୋକ୍ ଦେଖବାର୍ ଲାଗି ଆସୁଥିଲେ ଆର୍ ଏତ୍କିଟେ ଲୋକ୍ ବୁଲି ଆସିଥିଲେ ଯେ କିନି କହ ନେଇ। ଆର୍ ଇଟା କିନି ଆଗକେ ଯାଇକରି ଗୁଟେ ଭଲ୍ ଜାଗାଟେ ବନବା ଆରୁ ମତେ ଯାହା ଲାଗୁଛେ ପାର୍କ ଟାଇପ୍ର, ଗାର୍ଡେନର, ମାନେ ବହୁତ ସୁନ୍ଦର ବନବା। ତ ଇ ଜାଗାକେ ଟିକେ ସଫା କରିକିରି, କ୍ଲିନ୍ କରିକିରି, ଲୋକ୍ ମାନକେ ବି ଟିକେ ଅବସ୍ଥା କରବାକେ ମନା କରବାର୍ କଥା। ବହୁତ୍ ଅବସ୍ଥା କରିଦେଇଥିଲେ, ଯେନ୍ଟା କି ମତେ ଟିକେ ଖରାପ ଲାଗଲା। ଆରୁ ଏତେଟେ ଲୋକ୍ ଯେହେତୁ ଆସୁଛନ୍, ପାଖେ ଆଖେ ଯଦି ଲାଟ୍ରିନ୍ ଫାଟ୍ରିନ୍ କରବେ ବେଲେ ଟିକେ ଭଲ୍ ବି ନାଇଁ ଲାଗେ, ସେନ ସ୍ମେଲ୍ ଆସବା ବେଲକେ ଟିକେ ଖରାପ, ବହୁତ ହି ଖରାପ ଲାଗ୍ସି। ତ ଆମକେ ବି ହେଇ ଜିନିଷଟା ଖରାପ ଲାଗିଥିଲା। ଆରୁ ତାପରେ କିନି ଆମେ ସେ ଜାଗାରେ ବହୁତ ଟାଇମ୍ ତକ୍ ରହି ନାଇଁ ପାରଲୁ, ପଲେଇ ଆସଲୁ ଆମେ ଜଲ୍ଦି କରି। ତ ଇନ ତାପରେ ଆମେ ଦୁଇ ଲୋକ୍ ବେଗ୍କେ ଧରି କରି ତଲକେ ଉତରୁଛୁଁ। ଆରୁ ଉତରିବାର୍ ବେଲେ କିନି ଜଲ୍ଦି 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 ସେ ଘଡ଼ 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 କରି ନାଇଁ ଘଡ଼ଘଡ଼ି ଆସବ କେଁ, ତ ହେଇଥିର୍ ଲାଗି ଟିକେ ମାନେ ଡର୍ ଲାଗୁଥିଲା, ଖସରି ଖୁସରା ଗଲେ ରେ ବୋଲିକରି। ବେଗ୍ରେ ଏତ୍କିଟେ ସାମାନ ଆମେ ଭରି ଦେଇଛୁଁ ଯେ କିନି ସେ ବେଗ୍ଟା ଦୁଇ ଲୋକ୍ ହେଇକରି ଉଚାଲେ ଯାଇକରି ଲୋକ୍ ଦେଖିକରି ବୋଲଛନ୍ ଯେ ଇଟା କାଣା ଭରିଛନ୍ ରେ ବୋଲିକରି, କାଣା କହେବ ସେ କଥା। ତ ବସ୍ ସେଟା ଥିଲା କଥା। ଏତ୍କିଟେ ସାମାନ ଆଏଜ୍ ଆମେ ସପିଂ କରିଛୁଁ, ଦୁଇ ଲୋକ୍ ଧରି କରି ଉଠେଇ କରି ନଉଛୁଁ। ତାର୍ ପରେ ବି କିନି କମ୍ ହେଇଥିଲା, ଆରୁ ମୋର୍ ଚପଲଟା ଯାଇଥିଲା ଛିଡ଼ି, ତ ମୁଇଁ ସାଙ୍ଗେ ସାଙ୍ଗେ ଚପଲଟେ ଘିନବାର୍ ଲାଗି ପଲେଇ ଆସ୍ଲୁଁ। ଆର୍ ଥରେ ଚାଲି ଚାଲି ଏତ୍କି ଦୁରିଆକେ କାଣାକେ କହେବ। ତାପରେ ମତେ କିନି ଚପଲଟେ ପସନ୍ଦ ଆସିଥିଲା, ଲେକିନ୍ ମୋର୍ ଗୋଡ଼କେ ହେଲାନି। 7 ନମ୍ବର ହେଇଥିଲେ ବି କିନି ମୋର୍ ଗୋଡ଼କେ ନାଇଁ ହେଲା। ତାପରେ ମୁଇଁ ଫେର୍ ଦୁଇଟା ଚପଲ ଏକା ସାଙ୍ଗେ ଘିନି ପକାଲି, ଗୁଟେ ବାହାରକେ ଗଲେ ପିନ୍ଧମି, ଗୁଟେ ଘରେ ଥିଲେ ପିନ୍ଧମି ବୋଲିକରି। ଦୁଇଟା ଚପଲ ମତେ ପସନ୍ଦ ଆସିଛେ, ଆପଣମାନଙ୍କୁ କେନ୍ତା ଲାଗଲା କହେବେ ଜରୁର ସେ। ତ ଘରକେ ଆମେ ପଲେଇ ଆସ୍ଲୁ ନା, ଆରୁ ଇନ କିନି ମୋର୍ ପିଲା ଟୁକେଲ୍ ପୁରା ପାଟକେ ଆନି ଯାଇଥିଲେ, ଏତେ ଔଷଧ କାଣା କହେବ, ମୋର୍ ମା କାଣା ଖାଇବାଟା ଆନି ଦେଇଛେ ବୋଲି ମୋର୍ ପିଲାର ତ ଔଷଧ କହ ନାଇଁ ନା। ଯେନ୍ତା ଆସିଛୁ କିନି ମୋର୍ ପିଲା ଟାମଡ଼ି ବସଲା, ବିରିୟାନୀ ଆନି ଦେଇଛୁ କିନି ପହେଲା କହ ବୋଲିକରି। ତାପରେ ଅଂଶିକା ଟାମଡ଼ିଲା ସପୁରୀକେ, ସେ ଛୋଟା ଜିନିଷରେ ଖୁସ୍ ହେଇଯାଏସି। ଆର୍ ଝୁନୁ ଆମର ଆଜ୍ ନାଇଁ କହ ନା, ପୁରା ହାୱାରେ ଉଡ଼ୁଛେ ବିଚାରୀ, ମନ୍ ପସନ୍ଦ ମାନେ ଡ୍ରିମ୍ଟା ପୁରା ଯେନ୍ ହେଇଛେ ନାଇଁ କାଁ, କାଣା କହେବ। ଆର୍ ଯେହେତୁ ରୂପା ଦୁକାନ, ସୁନା ଦୁକାନ ଯାଇଛେଁ ମୁଇଁ, ଆର୍ ମୋର୍ ଲାଗି କିଛି ନାଇଁ ଆନମି, ହେନ୍ତା ତ ହେଇପାରେ ନାଇଁ। ତ ଚାଲନ୍ ଫେର୍ ମୋର୍ ଲାଗି କାଣା ସବୁ ଆନିଛେଁ, ମୁଇଁ ଆପଣମାନଙ୍କ ସାଙ୍ଗେ ବି ସେୟାର କରମି। ତ ପହେଲା କିନି ମୁଇଁ ଇଟା ଚପଲ ମୋର୍ ପୁରା ଛିଡ଼ିଗଲା, ଆରୁ ମୁଇଁ କିନା ମଝିଆ ପାଏ କହେଲି, ଇଟା କମ୍ ସେ କମ୍ ଗାଧି ବୁଡ଼ି ଗଲା ବେଲେ ତ କାମ୍ ଦେବା। 280 ଟଙ୍କା ଦେଇଥିନି, ଆରୁ ଇଟା ଛିଡ଼ିଗଲା। ମସ୍କି ହେଇଗନି ଗୋଡ଼ ବେଲକେ କିନି ପୁରା, ଆର୍ କାଣା କହେମି, ପୁରା ଟୋଡ଼ସୋ କରି ଛିଡ଼ିଗଲା। ତ ଇଟା କିଲା ଖୁଟି ଗୋଟେ ପିଟି ଦେବୁ ଗୋ ବାପା, ପିନ୍ଧି ହେବା ଯେନ୍ତା ଗାଧି ବୁଡ଼ି ଗଲା ବେଲକେ, କେନ୍ ଆଡ଼େ ଗଲେ ନାଇଁ ପିନ୍ଧିଲେ ବି ବୋଲିକରି କହେଲି। ତ ଦୁଇଟା ଚପଲ ତ ଆନିଛୁ, ହେଟାକେ କାଏଁ ଯେ ଇ କରବୁ ବୋଲିଥିଲା। ତ ନାଇଁ, ଦିନେ ଦୁଇ ଦିନ ଏଖା ପିନ୍ଧିଛେଁ ମୁଇଁ। ଶନିବାର ଦିନ ଗୁଟେ ପିନ୍ଧିନି, ଆମର୍ ଗାଁ ଆସ୍ଲା ଦିନେ ଗୁଟେ ପିନ୍ଧିନି, ଆଏଜ୍ ଗୁଟେ ମନ୍ଦିର୍ ଗଲା ଦିନେ ଗୁଟେ ପିନ୍ଧିନି ବୋଲିକରି କହେଲି। ହେଟା 2-3 ଦିନ ତ ପିନ୍ଧିଛେଁ, ଆରୁ ସେଟା ବି ବେଶୀ ବେଶୀ ଚାଲବାର୍ ବି ନାଇଁ। କେନ୍ତା ଫିକିଦେମି, ହେଥିର୍ ଲାଗି ତ ବେଟି ଆନ୍ନି ବେନି। ତ ହେଟା ତାପରେ ଇଟା ଦୁଇ ସାର୍ ଚପଲ୍ ଆନିଥିଲି, ତ ସେ ଚପଲ୍କେ ଜରି ଗୁଟେରେ ଭର୍ନି ଆର୍ ଖୁକାକେ ଫିକିଦେନି। ହେଟା ହେଲେ ମୁଇଁ କାଁ କର୍ମି କହ, ନି କେଁ? ତ ବସ୍ ସେଟା ଥିଲା କଥା। ଇଟା ଦୁଇ ସାର୍ ଚପଲ୍କେ ଦେଇଥିଲି ମୁଇଁ ସାୟଦ୍ 650 ଟଙ୍କା। ଆରୁ ଗୁଟେ ହେ ଯେନ୍ ଆଘେ ଦେଖାଲି ଚପଲ୍ ଟିକେ ଅଧିକା ରେଟ୍ର ଥିଲା, ପଛଟା ଟିକେ କମ୍ ରେଟ୍ର ଥିଲା ବୋଲ ତ, ଲେକିନ୍ ଦୁଇଟାକେ ମିକ୍ସ କରି କରି ହିଁ ପଇସା ଦେଇଥିଲି। ତ ମୁଇଁ କେନ୍ଟା କେତେ ଟଙ୍କାର ଯେ ମୁଇଁ ଠିକ୍ ହିସାବରେ ନାଇଁ କହିପାରେ। ତାପରେ ସୁନା ଦୁକାନ ଯେହେତୁ ଯାଇଛୁଁ, ଆର୍ ଝୁନୁର କାନରଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ ଜରୁର ଜରୁର କମେଣ୍ଟ କରି କରି ଜଣାବେ। ତ ସିଆଡ଼େ ଆମ ମଝିଆ ବାପା ବସିକରି ହିସାବ କରୁଥିଲା କେତେ ଟଙ୍କା ନେଇଛି, ଆର୍ ଝୁନୁ ଇଆଡ଼େ ହିସାବ ଦଉଥିଲା ଯେ କେତେ ଟଙ୍କା ନେଇଛି। ତ ଇନ ତାପରେ ଇଟା ଡ୍ରେସ୍ଟା ମୁଇଁ ଆନି ପକାନି ଫାଇନାଲି। ଆରୁ ଇଟା ଯେତେବେଲେ ପୁରୀ ଯିମି କିନି, ସେତେବେଲେ ବିଚ୍କେ ଗଲେ କିନି ଇଟା ପିନ୍ଧମି ଆରୁ ବିଚ୍ରେ ଲେହେରାତେ ଲେହେରାତେ ଫଟୋ ହେମି ବୋଲିକରି ଯେତେବେଲେ କହୁଥିଲେ ମୋର୍ ପିଲା କିନି, ଉସତ୍ ଯେ ନାଇଁ କହନା। ସେ ନିକେ ବସଲା, ସେ ବାହାରେ ବିରିୟାନୀ ଖାଉଥିଲା। ଆଜ୍ ଗୁରୁବାର ଦିନଟା ଥିଲା, ତ ଆମର୍ ଘର୍ ଭିତରକେ ସମାବାର୍ ଏଲାଉ ନାଇଁ ଥାଏ, ଆର୍ ମଝିଆ ମା ସମୟ ହିଁ ନାଇଁ ଦିଏ। ତ ହେଥିର୍ ଲାଗି କିନି ବନ୍ଦ, ମାନେ ବାହାରେ ବସିକରି ସେ ମୋର୍ ପିଲୋଟା ଖାଉଥିଲା। ତ ସେଟାକେ ମୁଇଁ କହେ, ସେ ଗୁଟେ ଲୋକ୍ ହିଁ ଖାଏଲା, ଅଂଶିକା ସେ କରି ଖାଇଲେ, ବାକି କିଏ ବି ନାଇଁ ଖାଇ। ତ ଇନ ତାପରେ କିନି ଝୁନୁ ଡ୍ରେସ୍ଟା ବି ଦେଖେଇ ଦଉଥିଲି। ଇଟା କିନି ଆନି ଦେଇଥିଲି ଅଂଶିକାର ଲାଗି। ଘରେ ବଡ଼୍ ବଡ଼୍ଟା ପିନ୍ଧିକରି ଗେଞ୍ଜି ବୁଲୁଥିସି କିନି, ତ ହେଥିର୍ ଲାଗି ତାହାର୍ ଲାଗି ଆନିଦେଇଥିଲି। ହେ ଦୁଇଟାକେ ଆମେ ହରେକ୍ ମାଲ୍ରେ ଘିନଲେ 20-20 ଟଙ୍କା ଦେମୁ, ଲେକିନ୍ ହେନୁ ମୁଇଁ 50 ଟଙ୍କା ଲେଖା ଦେଇକରି ଆନିଥିନି। ତ ମନ୍ କିନି ନାଇଁ ବୁଝେ, ଆମେ ଯଦି ଅଧିକା ରେଟ୍ ଦେଇକରି ଘିନମୁ ବେଲେ କିନି ମନ୍ ନାଇଁ ବୁଝେ। ଲେକିନ୍ ମନ୍କେ ମୁଇଁ ଇଟା କହିକରି ବୁଝାସି ଯେ ଅଧିକା ରେଟ୍ ନେଇଥିଲେ କିନି ଅଧିକା ଦିନ ତକ୍ ଲାଷ୍ଟିଂ ବି କରସି ବୋଲିକରି। ତ ଚାଲନ୍ ବି ତାର୍ କାନର୍ଟା ଦେଖେଇ ଦେସି ମୁଇଁ। ବହୁତ ଖୁଜଲା ପରେ, ଦୁକାନ ସାରା ଖୁଜଲା ପରେ ଯେ ତାହାକେ ସେଟା ଗୁଟେ ମିଲିଛେ। ତାପରେ ମୁଇଁ ଯାଇଥିଲି ଦୁକାନକେ ବେଲକେ ମତେ ବି ମନ୍ ଲାଗଲା। ମୁଇଁ ରୂପାର ମଙ୍ଗଳସୂତ୍ରଟେ ଆନି ପକେଇଥିଲି, ଯେନ୍ଟା କି ମୁଇଁ ଡେଲି ୟୁଜ୍ରେ ପିନ୍ଧିମି। ସମସ୍ତେ କହେସନ୍, "ଦିଦି, ତମେ ସୂତା ଗୁଟେ ପିନ୍ଧିକରି ବୁଲୁଥିସ", ସେଥିର୍ ଲାଗି କିନି ମୁଇଁ ଆନ୍ନି। ଆର୍ ଝୁନୁର୍ ଲାଗି କିନି ଇଟା ଗୁଟେ ରୂପାର ମୁଦି, ଯେନ୍ଟା କି ମୁଇଁ ଘିନି ଦେଇଛେ। ତ କେନ୍ତା ଲାଗୁଛେ ମତେ କମେଣ୍ଟ କରି କରି ଜରୁର ସେ ଜଣାବ। ତ ସେ କହେଲା ମୁଇଁ ଘିନିମି ବୋଲି, ତ ମୁଇଁ କହେଲି ମୁଇଁ ହେଇ ଦେଇଦେସି। ତାପରେ ଧର୍ ତୋର୍ଟା ଜଲ୍ଦି କରି, ନାଇଁ ହେଲେ ମୁଇଁ ନେଇଯିମି ବେନି ସେ ଚପ୍ କରି ଛିନି ପକାଲା। ଦେଖୁଛ, କମ୍ ବୋଲଛ ମୋର୍ ବୁହେନ୍ ହେଲେ। ତ ଇନ ତାପରେ ତାର୍ଟା ହେଇଥିଲା, ତ ତାର୍ଟା ତାହାକେ ମୁଇଁ ଦେଇଦେଲି। ତାପରେ ଇଟା ଦେଖେଇ ଦଉଥିଲି ଭଲ୍ସେ କରି ମୁଇଁ ଆପଣମାନଙ୍କୁ ଯେ କେନ୍ତା ଲାଗୁଛେ। ଆର୍ ଟିକେ ଛୋଟ୍ ହେଇଥିତା ମତେ ଭଲ୍ ଲାଗିଥିତା, କାରଣ ମୁଇଁ ଛୋଟ୍ ମଙ୍ଗଳସୂତ୍ର ପିନ୍ଧସି। ମୁଇଁ ଆସିଥିଲି ଇଟା ଚୁଆଶାଲ୍କେ ମୁହଁ ଧୁଇବାର୍ ଲାଗି। କମଲା କିନି ଏଡ଼େ ବଡ଼୍ ବଡ଼୍ ହେଇଛେ, ଇଟା ତ ଛୋଟ୍ ଅଛେ, ଇଟା ଛୋଟ୍ ଅଛେ, ଏତେ ବଡ଼୍ ବଡ଼୍ ହେଇଛେ। ତ ମୁଇଁ ଭାବୁଛେ ଗୁଟେ ତୁଲି ପକାସି। କଲେ ବଲେ ତୁଲି ବଲେ ଖାଇଦେମି, ବାକି ଚୁପା କେନ ଫିକ୍ମି? ନି ଖାଇବୁ, ଛାଡ଼। କେତେ ବଡ଼୍ ବଡ଼୍ ହେଇଛେ ମୁଇଁ ଦେଖ। ଏ ଦେଖ। ଗଛ୍ ସାରା ଆଇଛେ। ବାକି କିଏ ଜାନି ପାଚିଲା ବେଲକେ ଆମେ ଖାଏମୁ କି ନାଇଁ ଖାଏମୁ, ଥିମୁ କି ନାଇଁ ଥିମୁ, ଆସ୍ମୁ କି ନାଇଁ ଆସ୍ମୁ, କିଏ ଜାନିଛେ। ତ ଚଲନ୍ ଫିର୍ ଘରକେ ଯିମା। ଆରୁ ଝୁନୁ ଆର୍ ମଝିଆ ମା ଯାଇଛନ୍ ଶାଢ଼ୀ ଘିନି। ମନା କଲେ ବି ନି ମାନନ୍ ଜାନିଛ, ଶାଢ଼ୀ ଘିନି ଯାଇଛନ୍। ଆଜିର ଦିନ ପୁରା ଫୁଲ୍ ସପିଂ ବାଲା ଦିଏ ଥିଲା। ଆରୁ ବହୁତ ସାରା ଆକ୍ଚୁଆଲି ଆଜି ପଇସା ଖର୍ଚ୍ଚା, ପୁରା ବହୁତ ବହୁତ ସାରା ସପିଂ କରିଛୁଁ। ଚପଲ, ଡ୍ରେସ୍, ଝୁନୁ ତାର୍ ଇୟରିଙ୍ଗସ୍ ଘିନଲା, ମୁଇଁ ମୋର୍ ମଙ୍ଗଳସୂତ୍ର ଘିନଲି, ଝୁନୁ ମୁଦି ଘିନଲା। ତ ଏତେ ସାରା ଜିନିଷ୍, ସେଥି କିନି ଶାଢ଼ୀଟେ ଆନି ଦେଇଛି ଝୁନୁ ତାର୍ ପସନ୍ଦରେ ବୋଲେ ତ, ଲେକିନ୍ ଆମର୍ ଘର ଲୋକ୍ ପଇସା ଦେବେ। ମୁଇଁ ମନା କେତେ କରୁଥିଲି ଶାଢ଼ୀ ନାଇଁ ଆନି ଦିଅ ନା ବୋଲିକରି, ଲେକିନ୍ ନାଇଁ ମାନି, ଆରୁ ଏଟା ଆନି ଦେଇଛନ୍। ମତେ ଆକ୍ଚୁଆଲି ନେବାକେ ମନ୍ ନାଇଁ ଜାନିଛ କିନି, କାରଣ ମତେ ଜରୁରତ୍ ହିଁ ନାଇଁ ନା, ଆରୁ କାଏଁ ଯେ ଫେର୍ ଶାଢ଼ୀ ଘିନୁଛନ୍ ବାଗି ଲାଗୁଛେ ସୁକେ ସୁକେ ଫେର୍। କାଏଁ ଯେ ଫେର୍ ପଇସା ଖର୍ଚ୍ଚା କରୁଛନ୍, ମତେ ହେନ୍ତା ଫିଲ୍ ହଉଛେ ବୋଲ ତ। କାରଣ ମତେ ଆବଶ୍ୟକ ନାଇଁ ନା, ନେଇକରି ମୁଇଁ ଘରେ ରଖିଥିମି, ମତେ କିଛି ଥି ପିନ୍ଧବାର୍ ସେଟା ଇଟା ନାଇଁ ହେବା ବେଲେ କାଏଁ ଯେ ଫେର୍ ସେ ଶାଢ଼ୀଟେ ନେଇକରି ଯିମି? ମୁଇଁ ନାଇଁ ନାଇଁ ବୋଲୁଛେଁ ଯେ ହେଥିର୍ଲାଗି ମତେ କିନି ଛନ ବେଲକେ ମୋର୍ ମୁହଁ ଦେଖୁଛ ତ ପୁରା ଉତରି ଯାଇଛେ, ମତେ ଭଲ୍ ନାଇଁ ଲାଗବାର୍। କାଏଁ ଯେ ବେକାର୍ ବେକାର୍। ହଁ, ଆଇ ଅଂଶିକାକେ ତାକର୍ ନାତି ନାତୁନ୍ ଯେ ସଖରେ ଦେଇ ଦଉ, ଆରୁ ମତେ ଟିକେ ବାକି ମଝିଆ ପର୍ ସାମ୍ନାଥି ନାଇଁ କହିପାରେ ମୁଇଁ। ପୁରା ମାନେ ହଲ୍ ହଲ୍ ହେଇଥିସି, ନାଇଁ କହିପାରେ, କାରଣ ବାପା ଘର୍ ଝି ନାଇଁ ସେ ନା କିନି ଏବେ। ଆରୁ ହେଟା ଆଇ ଅଂଶିକା ଲାଗି ଘିନି ଦେଇଛନ୍, ଫିର୍ ମୋର୍ ଲାଗି ଘିନି ଦଉଛନ୍। ଏଥର ଆସିଲେ ଏଥର ଶାଢ଼ୀ ଗୁଟେ ଗୁଟେ। ତ ହେଥିର୍ଲାଗି ମତେ ଠିକ୍ ନାଇଁ ଲାଗବାର୍। ଜାନୁଛ ଫିର୍ ହେ କିନି ଯେ ନେବାର୍ ଇଚ୍ଛା ନାଇଁ ମତେ। ହେଥିର୍ଲାଗି ନିକେ ଶାଢ଼ୀ ବହୁତ ସୁନ୍ଦର୍ ଦିଶଛେ। ଫିର୍ ବି କିନି ମୋର୍ ମୁହଁ ଉତରି ଯାଇଛେ ବୋଲ ତ, ଯେ ଆମେ ସାନ୍ଲି ଭାବୁଛେ ତ ମନ୍ କିନି ଆସବାର୍ ହେଲେ ଯା ବାଛିକରି ଆନବୁ, ବାଛିକରି ଆନବୁ। ଲେକିନ୍ ମତେ ଭଲ୍ ଲାଗୁଛେ, ଲେକିନ୍ ସେ ଶାଢ଼ୀକେ ମତେ ନେବାର୍ ମନ୍ ନାଇଁ ଏ, ଜାନୁଛ। କାଣା ମୁଇଁ ବାଛିକରି ନେମି? ତ ଦେବ୍ କହୁଛନ୍ କାଲ୍କେ ପଲେଇ ଆସ ନା ବୋଲିକରି, ତ ଆମେ କାଲ୍କେ ପଲାମୁ ନା ଘର୍। ବାକି ଆପଣମାନଙ୍କୁ ଆଜ୍ କେତେ କେତେ ଜାଗା ଦେଖେଇଦେଲି, କେତେ ସାରା ଜିନିଷ୍ ଦେଖାଲି। ଭିଡିଓଟା କେନ୍ତା ଲାଗିଛେ କହେବେ ମତେ ଜରୁର ସେ।